ହ୍ୟାଲୋ ଫ୍ରେଣ୍ଡସ୍, ଡାଙ୍ଗ କନଷ୍ଟ୍ରକ୍ସନ୍‌କେ ଆପଣମାନଙ୍କର ସ୍ୱାଗତ। ଆଜିରର୍ କାମ୍ ହଉଛେ ନାଲି ଜୁଡ଼ବାର୍ ଅଛେ, ଦେଖି ପାରୁଥିବେ। କାଲି ତ କଂକ୍ରିଟ୍ କରିଦେଇଥିଲୁ, ଆଜି ନାଲି ଜୁଡ଼ୁଛୁଁ, ଦେଖି ପାରୁଥିବେ। ଗୁଟେ ଲାଇନ୍ ଜୁଡ଼ି ସାରିଲୁନ, 2 ନମ୍ବର ଲାଇନ୍ ଇଟା ବି କ୍ଲିୟର୍ ହେଲାନ, ଦେଖି ପାରୁଥିବେ। ସକାଲୁ ଭିଡ଼ିଓ ଟିକେ ବନେଇ ନି ପାରଲି, ହେଥିର୍ ଲାଗି ଇହାନୁ ଇଟା ବନଉଛେଁ। ଖାଇଯିବାର୍ ଟାଇମ୍ ହେଇଗଲାନ ତ, ସେଥିର୍ ଲାଗି ଭିଡ଼ିଓଟେ ବନେଇ ଦେସି ଆରୁ ଖାଇଯିମୁ ବଏଲି। ଆଜି ଆମେ ଅଛୁଁ, ଲେବର୍ ଜଣେ ଅଛନ୍, ଲେଡ଼ିସ୍ ଦୁଇ ଜଣ ଅଛନ୍, ମିସ୍ତ୍ରୀ ଦୁଇ ଜଣ ଅଛୁଁ। ଦୁଇ ଦୁଇ ପଟ୍ ଇଟା ଦିଆ ହଉଛେ, ଦେଖି ପାରୁଥିବେ। ଦୁଇ ପଟ୍ ଇଟା ଦେଲେ ଭଲ୍ କି ତିନ୍ ପଟ୍ ଇଟା ଦେଲେ ଭଲ୍, ଟିକେ କମେଣ୍ଟରେ ଟିକେ କହେବେ। ଚାର୍ ଲାଇନ୍ ଅଛେ, ଦେଖି ପାରୁଥିବେ। ଚାରି ଲାଇନ୍‌କେ ଇଟା କମ୍ପ୍ଲିଟ୍ କରବାର୍ ଅଛେ। ଆମେ ଦୁଇ ଜଣ ମିସ୍ତ୍ରୀ ଅଛୁଁ, ସାରି ପାରମୁ କି ନି କମେଣ୍ଟରେ ଟିକେ କହେବେ। ଆଜିରର୍ କାମ୍ କମ୍ପ୍ଲିଟ୍ ହେଲା, ଦେଖି ପାରୁଥିବେ। 5:30କେ ସାରିଲୁ। ନାଲିରେ କେତେ ଏମ୍ଏମ୍ ଛଡ଼ ବାନ୍ଧବାର୍ କଥା କମେଣ୍ଟରେ ଟିକେ କହେବେ। 60 ଏମ୍ଏମ୍ ବାନ୍ଧବାର୍ କଥା କି 12 ଏମ୍ଏମ୍ ବାନ୍ଧବାର୍ କଥା କମେଣ୍ଟରେ ଟିକେ କହେବେ। ଲମ୍ବା 40 ଅଛେ, ଚଉଡ଼ା 30 ଅଛେ। କମେଣ୍ଟରେ କହେବେ କେତେ ଛଡ଼ ଲାଗ୍‌ବା। ସିମେଣ୍ଟ କେତେ ବସ୍ତା ଲାଗ୍‌ବା ବି କମେଣ୍ଟରେ ଟିକେ କହେବେ। ଆଜିରର୍ କାମ୍ ଏତ୍‌କି। ଭଲ୍ ଲାଗଲା ବୋଲେ ଲାଇକ୍‌ଟେ, ସେୟାରଟେ, କମେଣ୍ଟ କରି କରି କହେବେ ଆମର୍ କାମ୍ କେନ୍ତା ଲାଗଲା। ସବସ୍କ୍ରାଇବ୍ କରବାର୍ ନାଇଁ ଭୁଲବେ।